ତାମିଲନାଡୁନ ହିନ୍ଦୀ ଲୋକମାନଙ୍କୁ କାଟିକରି ଫିକି ଦଉଛନ୍, ମାରି ଦଉଛନ୍। ଯେନ୍ ଭିଡ଼ିଓ ମାନେ ତମେ ଦେଖୁଛ ଏଛିନ୍ ସୋସିଆଲ ମିଡ଼ିଆରେ, ପୁରା ଯେନ୍ ପୁରା ଦେଶରେ ପୁରା ଯେନ୍ଟା ଭାଇରାଲ ହଉଛେ, ତ ସେଟା ଫେକ୍ ଆଏ କି ସତ୍ କଥା ଆଏ? ତ ପହଲା କଥା, ମୁଇଁ ତ ତାମିଲନାଡୁନ ରହେସି, ତାମିଲନାଡୁ ଚେନ୍ନାଇ ସିଟିନ ରହେସି। ତ ମାରିକରି ଫିକି ଦେବାଟା, କାଟି ଦେବାଟା, ଏଟା ପୁରା ଫେକ୍ ଆଏ, ଏ ଜିନିଷ୍ ମାନେ ଭୁଲ୍ ଆଏ। ତ ମାରପିଟ୍ କରବାଟା ଏଟା ସତେ ହଉଥିଲା, ଏଛିନ୍ କିନ୍ତୁ କମି କମି ଆଏଲାନ। ଆଉ ମାରପିଟ୍ ହଉଥିଲା ବୋଲି ଏତେ ଲୋକ୍ କାମ୍ ଛାଡ଼ି କରି ପଲେଇ ଗଲେ ତାମିଲନାଡୁନୁ। ଆର୍ ଲୋକ୍ ପାଗଲ୍ ଅଛେ ଯେ ସୋଚ୍ କି କାମ୍ ବୁତା ଛାଡ଼ି କରି ପଲେଇ ଯିବେ, ନିଜର ପଇସା ପତର୍ ଛାଡ଼ି କରି ପଲେଇ ଯିବେ। ଆଉ ଗୋଟେ ରିସେଣ୍ଟଲି ଏଛିନ୍ ଗୋଟେ ଭିଡ଼ିଓଟେ ଭାଇରାଲ୍ ହଉଛେ ଯେ କାଣା କି ତାମିଲନାଡୁ ପୁଲିସ୍ କହୁଛେ, ଇନ ଏନ୍ତା କିଛି ନାଇଁ ହେବାର୍, ମାରପିଟ୍ ନାଇଁ ହେବାର୍, ସବୁ ଶାନ୍ତି ଅଛେ ବୋଲି। ତ ପୁଲିସ୍ କହେବା ଭାଇ ହେନ୍ତା କଥା, କାଣା କି ତାର୍ ଇଜ୍ଜତ ବଞ୍ଚାବାର୍ ଲାଗି। ଯଦି ପୁଲିସ୍ କହେବା, ମାନେ ତାମିଲନାଡୁରେ ମାରପିଟ୍ ହଉଥିଲା ଆଉ ଆମେ କଣ୍ଟ୍ରୋଲ କରମୁ ବୋଲି ଯଦି କହେବା, ତାହେଲେ ପୁଲିସ୍ ପ୍ରଶାସନର ନାଁ ବଦନାମ ହେବା, ପୁରା ଦେଶରେ ତାମିଲନାଡୁ ପୁଲିସ୍‌ର ନାଁ ବଦନାମ ହେବା। ତ ପୁଲିସ୍ ବାଧ୍ୟ ହେଇକରି ତାର୍ ଇଜ୍ଜତକେ ବଞ୍ଚାବାର୍ ଲାଗି କହେବା କି ଏନ୍ତା କିଛି ନାଇଁ ହେବାର୍ ବୋଲି। କିନ୍ତୁ ତ୍ରିପୁର ସାଇଡ୍ ଆଉ କୋଏମ୍ବାଟୁର ସାଇଡ୍ ଇ ଜିନିଷଟା ହଉଥିଲା ବୋଲି ହଜାର ହଜାର ସଂଖ୍ୟାରେ ଲୋକ୍ ପଲେଇ ଗଲେ ଆଉ ପଲଉଛନ୍ ବି। ଭିଡ଼ିଓ ବି ଦେଖବାରେ ପାଇଥିବ, ଚେନ୍ନାଇ ସେଣ୍ଟ୍ରାଲର ଭିଡ଼ିଓ ମାନେ ଦେଖବାରେ ପାଇଥିବ, ହଜାର ହଜାର ଲୋକ। ତ ଲୋକ୍ କାଁ ହେଲା ଯାଉଛନ୍? ଗୋଟେ ଜିନିଷଟେ ନାଇଁ ହେବାର୍ କେ ଆର୍ ଯିବେ କେନ୍? ଜିନିଷଟା ହଉଥିଲା ବୋଲି ଲୋକ୍ ପଲେଇ ଗଲେନ। କିନ୍ତୁ ତାମିଲନାଡୁ ପୋଲିସଟା ବହୁତ ହୁସିଆର ହେଇକରି ଜିନିଷକେ କଣ୍ଟ୍ରୋଲ କଲା। ପହଲା ତ କହେଲା କି ଇ ଜିନିଷଟା ନାଇଁ ହେବାର୍ ବୋଲି, ତାପରେ ଧୀରେ ଧୀରେ ଜିନିଷକେ କଣ୍ଟ୍ରୋଲ କଲା। ତ ଯାହା ବି ହଉ, ପୁଲିସକେ, ତାମିଲନାଡୁ ପୁଲିସ ପ୍ରଶାସନକେ ବହୁତ ବହୁତ ଧନ୍ୟବାଦ ଆଏ, ଏ ଜିନିଷଟା କଣ୍ଟ୍ରୋଲ କଲା। ଆଉ ଇ ଜିନିଷଟା ଷ୍ଟାର୍ଟ ହେଇଥିଲା, ମାରପିଟଟା, ହିନ୍ଦୀ ଲୋକମାନଙ୍କୁ ପିଟବାର ମାରପିଟଟା ଷ୍ଟାର୍ଟ ହେଇଥିଲା ଦାମ କାମକେ ନେଇକରି। କାଏଁ କି ନର୍ଥ ଇଣ୍ଡିଆରୁ ଲୋକମାନେ ଅଛନ୍, ହିନ୍ଦୀ କହଲା ଲୋକମାନେ ଅଛନ୍, କମ୍ ଦାମରେ କାମ କରୁଛନ୍। ତ ଇ ଜିନିଷଟା ଏଥିରୁ ପ୍ରୋବ୍ଲେମଟା ଷ୍ଟାର୍ଟ ହେଇଥିଲା। ତ ଯାହା ହଉ, ଏ ଜିନିଷଟା ଏଛିନ୍ ଦବି ଆଏଲାନ, ଦବି ଆଏଲାନ। ତ ମୁଇଁ ଆର୍ ଗୁଟେ କଥା କହେମି କି ଯେନ୍ ନ୍ୟୁଜ୍ ଚ୍ୟାନେଲ୍ ମାନେ ଭିଡ଼ିଓ ବନଉଥିଲେ, ବିହାରୀ ନ୍ୟୁଜ୍ ଚ୍ୟାନେଲ୍ ମାନେ ଯେନ୍ କହୁଥିଲେ କି ଖାଲି ଆମର୍ ବିହାରର ଲୋକମାନଙ୍କୁ ମାରୁଛନ୍, ବିହାରର ଲୋକମାନଙ୍କୁ ପିଟୁଛନ୍ ବୋଲି, ତ ହେନ୍ତା କିଛି କଥା ନାଇଁ। ସେ ଖାଲି ବିହାର ନାଇଁ, ନର୍ଥ ସାଇଡ଼୍ରୁ, ନର୍ଥ ଇଷ୍ଟ ସାଇଡ଼୍ରୁ, ଇଷ୍ଟ ସାଇଡ଼୍ରୁ, ଯେନ୍ଟାକି ଆମେ ଓଡ଼ିଶା, ଆସାମ, ତ୍ରିପୁରା ଆଉ ବିହାର, ୟୁପି ଯେତେ ବି ଥିଲେ ସବକୁ ମାନେ କହେସନ୍ କି ଏଟା ହିନ୍ଦୀ ଲୋକମାନେ, ହିନ୍ଦୀ କହେସନ୍ ଏମାନେ ବୋଲି। ଆଉ ସେମାନଙ୍କର ଲାଗି ସବେ ହିନ୍ଦୀ ଲୋକ୍। ଆଉ ସମସ୍ତଙ୍କୁ ମାରପିଟ୍ ହଉଥିଲା, ଯେତେ ତ୍ରିପୁର ସାଇଡ଼୍ରେ, କୋଏମ୍ବାଟୁର ସାଇଡ଼୍ରେ ଯେତେ ଆମେ ରହୁଥିଲେ ଓଡ଼ିଆ ଭାଇମାନେ ବି, ସବକର୍ ସାଙ୍ଗେ ଇ ଜିନିଷଟା ହଉଥିଲା। ଖାଲି ନାଇଁ କି ୟୁପି ବିହାର ବାଲେକର୍ ଉପରେ ଇ ଜିନିଷଟା ହଉଥିଲା। ଯେନ୍ ବନଉଛନ୍ ବିହାରୀ ନ୍ୟୁଜ୍ ଚ୍ୟାନେଲ୍ ବାଲେ, ଖାଲି ୟୁପି ବିହାର ବାଲେକୁ ଏନ୍ତା ହଉଛେ ବୋଲେ ଫେକ୍ କଥା ଆଏ, ସବକର୍ ଉପରେ ଇ ଜିନିଷଟା ହଉଥିଲା। ତାମିଲନାଡୁ ବାଲେକର୍ ଲାଗି ହିନ୍ଦୀ ଗାରା ମାନେ ବୋଲେ, ହିନ୍ଦୀ ଲୋକମାନେ ବୋଲେ ସବେ ନର୍ଥ ସାଇଡ଼୍ରୁ, ଇଷ୍ଟ ସାଇଡ଼୍ରୁ ଆମେ ଯେତେ ବିଲଙ୍ଗ କରୁଛୁଁ, ସବେ ତାକର୍ ଲାଗି ହିନ୍ଦୀ କହେଲା ଲୋକମାନେ। ଆର୍ ଗୁଟେ କଥା, ଭାଷାକେ ନେଇକରି ଯେନ୍ ଇନ ଗୁଟେ ଦେଖାଯାଏସି, ଡିଫରେନ୍ସିଏସ୍ କ୍ରିଏଟ୍ କରାଯାଏସି, ମାନେ କି ହିନ୍ଦୀ ଲୋକ୍, ତାମିଲ ଲୋକ୍, ତ ଇ ଜିନିଷଟା ନାଇଁ ହେବାର୍ କଥା। ପହଲା କଥା ତ ବୁଝବାର୍ କଥା ଭାଷା କାଣା ଯେ, ଭାଷା କାଣା, ଲାଙ୍ଗୁଏଜ୍ ଗୁଟେ କମ୍ୟୁନିକେଟ୍ କରବାର ଗୁଟେ we ଆଏ, କମ୍ୟୁନିକେଟ୍ କରବାର ଗୁଟେ ରାସ୍ତା ଆଏ। ଆମେ କାହାର ସାଙ୍ଗେ କଥା ହଉଛୁଁ ତ ସେତାର୍ କଥା ଆମେ ବୁଝିପାରମା, କାଏଁ ତାର୍ ଲାଙ୍ଗୁଏଜ୍ ଆମେ ଜାନଲେ ଯାକ ବୁଝିପାରମା। ତ ଇଟା ହଉଛେ ଭାଷା। ତ ଇ ଜିନିଷ୍କେ ଲୋକ୍ ନାଇଁ ବୁଝବାର୍, ନାଇଁ ଇ ହିନ୍ଦୀ କହୁଛେ ତାକେ ପିଟ, ସେ ତାମିଲ କହୁଛେ ତାକେ ପିଟ, କି ଆମର୍ ସାଇଡ଼୍ରେ ଆଉ ଗୋଟେ ଯେନ୍ ଗୁଟେ ଭାଷାକେ ନେଇକରି ଯେନ୍ ଦେଖାଯାଏସି, ଡିଫରେନ୍ସ କ୍ରିଏଟ୍ କରାଯାଏସି, ଇ ଜିନିଷଟା ନାଇଁ ହେବାର୍ କଥା। ଭାଷା ତ ଅନ୍ୟ ଲୋକର୍ କଥା ବୁଝବାର୍ ଲାଗି, ଅନ୍ୟ ଲୋକ୍ କାଣା କହେବାର୍ କେ ଚାହୁଁଛେ ସେଟା ବୁଝବାର୍ ଲାଗି ସେଟା ଗୁଟେ ରାସ୍ତା ଆଏ ଭାଷା। ତ ଛାଡ଼ ସେ ସବୁ କଥା। ତ ଏଛେନ୍ ଦେଖ ଭାଇ, ମୁଇଁ ରୋଡ୍ ଉପରେ ବିନ୍ଦାସ ବୁଲୁଛେଁ, ଆଉ ମୋର୍ ଉପରେ ତ କିଛି ନାଇଁ ହେବାର୍, ମତେ ନା କିଏ ପିଟି ହଉଛନ୍ ନା କିଏ କାଁ କରି ହଉଛନ୍। କାଏଁଯେ କି ଜିନିଷଟା ଏଛେନ୍ ଥମି ଗଲାନ, କିନ୍ତୁ ହଉଥିଲା, 4-5 ଦିନ ଆଗରୁ ଜିନିଷଟା ହଉଥିଲା। କାଏଁଯେ ପୋଲିସ ଜିପ୍ଟେ ଯାଉଛେ ମୋର୍ ପଛଆଡ଼େ, ଏଛେନ୍ ଚାରିଆଡ଼େ ପୋଲିସ ଗାଡ଼ି, ପୋଲିସ ଜିପ୍ ବୁଲୁଛନ୍ ନା, ଚାରିଆଡ଼େ ପୁରା, ମାନେ କି ଏ ଜିନିଷ୍କେ କମାବାର୍ ଲାଗି ସବେ କଣ୍ଟ୍ରୋଲ କରୁଛନ୍, ତ ସେଥିର୍ଲାଗି ଧନ୍ୟବାଦ ସବକୁ। ମୁଇଁ ଆର୍ ଗୁଟେ କଥା କହେମି, ଯେନ୍ କେତେକ ଲୋକ୍, ସବକୁ ତ ନାଇଁ କହେବାର୍, କେତେ ଲୋକ୍ ଯେନ୍ ଇନ ତାମିଲନାଡୁନ ଯେନ୍ କହେସନ୍ ହିନ୍ଦୀ ଗରା, ହିନ୍ଦୀ ଗରା, ପଲ ପଲ ବୋଲି, ତ ଗୁଟେ କଥା କହେମି, ଯଦି ସବୁ ହିନ୍ଦୀ ଲୋକ୍ ଯଦି ତାମିଲନାଡୁ ଛାଡ଼ିକରି ପଲାଲେ, ମେନଲି ତ୍ରିପୁର, କୋଏମ୍ବାଟୁର ସାଇଡ଼୍ ଯେନ୍ ଫ୍ୟାକ୍ଟରିଜ୍ ମାନେ ଅଛେ, ହେନେ ଯଦି ପଲାଲେ, କମ୍ପାନୀ ଫ୍ୟାକ୍ଟରି ମାନେ ବନ୍ଦ ହେଇଯିବା, ପୁରା ଟ୍ୟାକ୍ସ ଇଣ୍ଡଷ୍ଟ୍ରି, ପୁରା ଇନକମ୍ ଟ୍ୟାକ୍ସ ଇଣ୍ଡଷ୍ଟ୍ରି ମାନଙ୍କର ପୁରା ଇକୋନୋମିକ୍ ଇଣ୍ଡଷ୍ଟ୍ରି ପୁରା ଡାଉନ୍ ହେଇଯିବା। ଇଟା ଚ୍ୟାଲେଞ୍ଜ ଆଏ। ହିନ୍ଦୀ ଲୋକ୍ ଯଦି ଇନୁ ପଲାଲେ ତ ପୁରା ଇମାନଙ୍କର କାଣା କି ସଟର୍ ଖାପି ବସବେ ନ, ତାଙ୍କର ଯେତେ କମ୍ପାନୀ ମାନେ ଅଛେ, ଆର୍ ଚଲେ ନାଇଁ, ଦୁକାନ ବଜାର ଚଲେ ନାଇଁ ଇମାନଙ୍କର। କାଏଁଯେ କି ଇନର୍ କମ୍ପାନୀ ମାନକୁ ପୁରା 90%, 80% ପୁରା ହିନ୍ଦୀ ଲୋକ୍। ଆର୍ ଯଦି ସେମାନେ ବି ଛାଡ଼ିକରି ପଲାଲେ କାମ୍ କିଏ କରବା? କାଏଁଯେ କି ଇନର୍ ଲୋକାଲ୍ ଲୋକମାନେ ତ କାମ୍ ଭଲସେ କରନ୍ ନାଇଁ, କାଏଁଯେ କି ଆଏବେ, ସାଲାରୀ ଛିନି କରି ପଲାବେ, ମଦ ପାନ୍ ପିଇ କରି ଅଲଗା କମ୍ପାନୀ ପଲାବେ, ସେ କମ୍ପାନୀକେ ଆର୍ ଆସନ୍ ନାଇନ। ତ ସେଥିର୍ ଲାଗି କମ୍ପାନୀ ମାନେ କି ହିନ୍ଦୀ ଲୋକମାନଙ୍କୁ ରଖସନ୍, କାଏଁଯେ କି ଆମେ ଆସିକରି ବଛର ବଛର ଇନ କାମ୍ କରମୁ, କମ୍ପାନୀକେ ପ୍ରଫିଟ୍ ଦେମୁ, ତ ସେଥିର୍ ଲାଗି ହିନ୍ଦୀ ଲୋକମାନଙ୍କୁ ଇନ ରଖସନ୍। ଆଉ ତମେ ଯଦି ଏମାନଙ୍କୁ ଗହଡ଼ି ବସବ, ତ ପୁରା ହେଟା ନ, ପୁରା ଚଲବାର୍ ମୁସ୍କିଲ୍ ହେଇଯିବା, ଇକୋନୋମିକ୍ ସିଷ୍ଟମ୍ ପୁରା ଇନ ଡାଉନ୍ ହେଇଯିବା। ତ ସେ ଯାହା ବି ହଉ, ଏତେ ମତେ କହବାର୍ ଥିଲା କି ଜିନିଷଟା ହଉଥିଲା, ଆଉ ଏଛେନ୍ ପୁରା ବହୁତ କଣ୍ଟ୍ରୋଲ ହେଇଗଲାନ। ତ ସେଥିର୍ଲାଗି କଥା କହେମି, ଚେନ୍ନାଇନ ମୁଇଁ ରହୁଛେଁ, ତ ଚେନ୍ନାଇନ ଜିନିଷଟା ନାଇଁ ହଉଥେଁ, କାଏଁ ଯେ କି ଏଇଟା ଆମର ହଷ୍ଟେଲ୍ ହେଇଗଲାନ। ଆମର ହଷ୍ଟେଲ୍ ନୁ କମ୍ ସେ କମ୍ 400-500 ମିଟର ଦୁରିଆନ ଇନର୍ କାଁ କହେସନ୍, CMର ଘର୍ ଅଛେ, MK ଷ୍ଟାଲିନ୍ର ଘର୍ ଅଛେ। ତ ହେଥିର୍ଲାଗି ଇ ଜାଗାନ ନାଇଁ ହଉଥେଁ। ତ ଆମେ ପୁରାପୁରି ସେଫ୍ରେ ଅଛୁଁ ଭାଇ, କାଏଁ ଯେ କି ଇନ CMର ଘର୍ ଅଛେ, ପୁରା ସିକ୍ୟୁରିଟି ପୁରା ହାର୍ଡ ଆଏ। ତ ବଚିଗଲୁ ଆମେ ଇ ଜିନିଷ୍ରୁ। କିନ୍ତୁ ଚାରିଆଡ଼େ ଥମିଗଲାନ, ତିରୁପୁର ସାଇଡ୍ ହଉ କି କୋଏମ୍ବାଟୁର ସାଇଡ୍ ହଉ, ପୁରା ଥମିଗଲାନ, ଏଛେନ୍ ସବୁ ନର୍ମାଲ୍ ହେଇଗଲାନ। ତ ଭିଡ଼ିଓକେ ସେୟାର କର, ଯେନ୍ ମାନେ କହୁଥିଲେ କି ଇ ଜିନିଷଟା ନାଇଁ ହେବାର୍, ନାଇଁ ହେବାର୍, ଫେକ୍ ଆଏ ବୋଲି, ହଉଥିଲା ଭାଇମାନେ ଜିନିଷଟା। ହନା କଟା ନାଇଁ ହଉଥେଁ, ମାରପିଟ ହଉଥିଲା ବୋଲି ଲୋକ୍ ପଲଉଥିଲେ, ହଦା ହଦା ଗୁହୁଡ଼ା ଗୁହୁଡ଼ା ଲୋକ୍। ତ ଭିଡ଼ିଓକେ ସେୟାର କର ଚାରିଆଡ଼େ।